ପହେଲା ଟିପ୍ସଟା ହେଲା, ଆମର୍ ସବୁଦିନେ ଆମେ ଡେଲି ଯେନ୍ଟା କି ରୋଷେଇ କଲା ବେଲେ ୟୁଜ୍ କରସୁଁ, ସେହି ବିଷୟରେ। ଦେଖୁନ୍, ଇଟା ଗୁଟେ ଏନ୍ତା ଡବା ମାନ ତ ଆଜକାଲ୍ ସମସ୍ତେ ରଖୁଛନ୍। ତ ଦେଖୁନ୍, ଇଥି ମିର୍ଚା, ଲେସୁନ୍, ଲୁଣ, ହଲ୍ଦି, ମସଲା, ସେର୍ସୋ, ପଞ୍ଚଫୁଟନ୍, ଏ ସବୁ ଇଥି ରଖିଦେଇଛେଁ। ଆଉ ଏନ୍ତା ଗୁଟେ ଜାଗାରେ ଆମେ ରଖିଥିମା ହେଲେ ଆମର୍ ରୋଷେଇ କଲା ବେଲେ ବହୁତ ହି ଇଜି ହେସି। ଆଉ ଆମେ ଯଦି ଅଲଗ୍ ଅଲଗ୍ ରଖିଥିମା ହେଲେ କାଣା ହେସି କି ଆମେ ଯେତେବେଲେ ରୋଷେଇ କରସୁଁ, ଗୁଟେ ଗୁଟେ ସାମାନ ଖୁଜୁଥିସୁଁ ତ ବହୁତ ହି ଲେଟ୍ ହେଇଯାଏସି। ତ ଏନ୍ତା ଆମେ ଗୁଟେ ଜାଗାରେ ରଖମା। ଆଉ ଯଦି ଏନ୍ତା ଡବା ନି ଥିଲେ ବି, ଅଲଗ୍ ଅଲଗ୍ ଡବା ଥିଲେ ବି, ଆମେ ଗୁଟେ ଟୁକନା ଥି ଆମେ ସବୁକେ ରଖିଥିମା। ଆଉ ଦେଖୁନ୍, ଇଟା ମୁଇଁ ଗୁଟେ ଛୋଟ୍ ବୋତଲରେ ରିଫାଇନ୍ ତେଲଟା ରଖିଦେଇଛେଁ। ତ ଏନ୍ତା ଆମେ ସେଟ୍ କରି ରଖିଥିମା ହେଲେ ଆମେ ରୋଷେଇ କଲା ବେଲେ ଆମେ ଜଲ୍ଦି ରୋଷେଇ କରି ପାର୍ମା ଆଉ ଲେଟ୍ ନି ହୁଏ। ଖୁଜି ଖୁଜି ଆମକୁ ବହୁତ ଲେଟ୍ ହେଇଯାଏସି, ଗୁଟେ ଗୁଟେ ସାମାନ ଖୁଜୁଥିସୁଁ। ତ ଏନ୍ତା ହିସାବେ ଆପଣମାନେ ରଖବେ। ଆଉ ଏନ୍ତା ହିସାବେ ରଖମା ହେଲେ ଆମର୍ ରୋଷେଇଟା ଜଲ୍ଦି ହେବା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ନେକ୍ସଟ ଟିପ୍ସ ହେଲା ଆମର୍ କରଲାକେ ନେଇକରି। ଆମେ କରଲା ବେଶୀ ପିତା ହେଇଗଲେ କେହି କେହି ତ ପିତା ଲାଗୁଛେ କହିକରି ଖାଅନ୍ତନି। ତ ଆମେ ଏ କରଲାଟା ବେଶୀ ପିତା ନି ଲାଗବା, ଟିକେ ପିତାଟା କମ୍ ହେବାର୍ ଲାଗି ଆମେ କାଣା କର୍ମା? ଦେଖୁନ୍, ଏନ୍ତା କରଲାକେ କାଟି ସାରଲା ପରେ ଆମେ କରଲାରେ ଲୁଣ ଦେଇଦେମା ଆଉ ହଲ୍ଦି ଦେଇଦେମା। ଆଉ ଦେଖୁନ୍, ମୁଇଁ ଇଟା ଲୁଣ ଆଉ ହଲ୍ଦି ଦେଇଦେଲି। ତାର୍ ପରେ ଇଟାକେ ଆମେ ମିକ୍ସ କରିଦେମା ଭଲ୍ ଭାବେ। ଏନ୍ତା ଭଲ୍ ଭାବେ ମିକ୍ସ କରିଦେମା, ଯେନ୍ତା କି ଲୁଣ ଆଉ ହଲ୍ଦିଟା କରଲାରେ ପୁରା ମିକ୍ସ ହେଇଯିବା। ଆଉ ତାର୍ ପରେ ଆମେ ଇଟା କାଣା କର୍ମା, 15 ମିନିଟ୍ ହଉ ୟା 20 ମିନିଟ୍ ଆମେ ଇଟାକେ ଢାକି କରି ରଖିଦେମା। ଆଉ କରଲାଟା ତ ଆମର୍ ଦେହେଁ ଲାଗି ବହୁତ ବଢ଼ିଆ ଏ। ଆଉ କେତେଟା ବେମାର୍ ମାନେ ଭି କରଲା ଖାଏଲେ ଛାଡ଼ି ଯାଏସି। ତ ଦେଖୁନ୍, ଇଟା ମୁଇଁ ଢାପି କରି ରଖିଦେଲି। ଆଉ ତାର୍ ପରେ ଆମେ ଢାପିଥିଲାଟା 20 ମିନିଟ୍ ହେଲା ପରେ ଦେଖମା। ଆଉ ଦେଖୁନ୍, ଇଟା କେତେ ସଫ୍ଟ ହେଇଯାଇଛେ, ଯେନ୍ଟା ବେଶୀ ଦିଶୁଥିଲାଟା ଆମର୍ କରଲାଟା ଟିକେ କମ୍ ହେଇଯାଇଛେ। ଆଉ ଲୁଣ ଆଉ ହଲ୍ଦି ଦିଆ ହେଇଥିଲାଟା ପାଏନ୍ଟା ସବୁ ଅଲଗ୍ ହେଇଯାଇଛେ କରଲାନୁ। ତ ଆମେ କରଲାକେ ଏଛେନ୍ ବାହାର୍ କରିଦେମା ଆଉ ଯେନ୍ ପାଣିଟା ଅଛେ ଲୁଣ ହଲ୍ଦିର, ସେଟା ଅଲଗ୍ ରଖିଦେମା। ତ ଇ ଲୁଣ ହଲ୍ଦିଟା ଯେନ୍ ମିକ୍ସ କରିଥିଲା, ସେହିଟା କିନି ଆମର୍ ପିତା ଅଂଶକେ ବାହାର୍ କରିଦେସି। ତ ଏନ୍ତା କାଟିକରି ଆମେ 15-20 ମିନିଟ୍ ତକ୍ ଲୁଣ ହଲ୍ଦି ଦେଇକରି ରଖମା ବେଲେ ଆମର୍ ପିତା ଅଂଶଟା କମିଯିବା। କରଲାଟା ସମସ୍ତେ ଖାଏବାର୍ କଥା, ଆମର୍ ଦେହେଁ ଲାଗିର୍ ଭଲ୍ ଏ। ଆଉ ଏନ୍ତା ଛୁଟିଆ ଛୁଟିଆ ଟିପ୍ସ ମାନ ଆପଣମାନଙ୍କର୍ ଲାଗିର୍ ବହୁତ ହି ୟୁଜଫୁଲ୍ ଏ। ଏନ୍ତା ଟିପ୍ସ ମାନ ତ ଖାସ୍ କରି ଆମେ ଗୃହିଣୀ ମାନେ ଜାନବା ଜରୁରୀ ଆଏ। ନେକ୍ସଟ ଟିପ୍ସ ହେଲା ଆମର୍ ପକେଟ୍କେ ନେଇକରି। ଏନ୍ତା ପକେଟ୍ ମାନକୁ ଆମେ ଖୁଲା ରଖିଦେସୁଁ ଆଉ ଇ ପକେଟ୍ଟା ଆଉ ବନ୍ଦ କଲେ ଭି ଆମର୍ ପକେଟ୍ଟା ବନ୍ଦ ନି ହୁଏ। ତ ଆମେ କାଣା କର୍ମା, ଯେନ୍ ତିନ୍ହି ସାଇଡ଼୍ର ଅଛେ, ସେହିଟାକେ ଆମେ କଟ୍ କରିଦେମା। ଏନ୍ତା ପକେଟ୍ ମାନକୁ ଆମେ ଖୁଲା ରଖିଥିମା ହେଲେ କାଣା ହେସି, ଚିଟି ମାନ ଢୁକି ଯାଏସନ୍ ଆଉ ଆମର୍ ଡଷ୍ଟ ଭି ଢୁକି ଯାଏସି। ତ ଆମେ ଏନ୍ତା ତିନ୍ହି ସାଇଡ଼୍ରେ କାଟିଦେମା ଆଉ କାଟି ସାରଲା ପରେ କାଣା କର୍ମା, ଦେଖୁନ୍, ଦୁହି ସାଇଡ଼୍ରେ ଏନ୍ତା ଫୋଲ୍ଡ କରିଦେମା। ଆଉ ଏନ୍ତା ଫୋଲ୍ଡ କରି ସାରଲା ପରେ ଯେନ୍ ଗୁଟେ ସାଇଡ଼୍ର କଟ୍ ନି କରି, ସେହିଟାକେ ଆମେ ଏନ୍ତା ହିସାବେ ଫୋଲ୍ଡ କରିଦେମା। ଦେଖୁନ୍, ଇଜି ହିସାବେ ଆମର୍ ପକେଟ୍ଟା ଫୋଲ୍ଡ ହେଇଗଲା। ଆଉ ଆମର୍ ମସଲା ହଉ ୟା ଯାହା ଭି ପକେଟ୍ ହଉ, ଏନ୍ତା ପଡ଼େନି। ତ I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ନେକ୍ସଟ ଟିପ୍ସ ହେଲା ଆମର୍ ଲେସୁନ୍‌କେ ନେଇକରି। ଆମେ ଯେତେବେଲେ ରୋଷେଇ କରସୁଁ, ଆମକୁ ଗୁଟେ ଗୁଟେ ତରକାରୀରେ ବହୁତ ସାରା ଲେସୁନ୍ ଲଗାବାର୍‌କେ ପଡ଼୍ସି। ତ ଆମେ ଯେତେବେଲେ ଲେସୁନ୍‌ର ଛିଲକା ଛଡ଼ାସୁଁ, ଆମର୍ ନଖଟା ପେନ୍ ହେସି। ତ ଆମେ କାଣା କର୍ମା, ପଲିଥିନ୍‌ଟେ ନେଇଯିମା ଆଉ ପଲିଥିନ୍ ଭିତରେ ସେହି ଲେସୁନ୍‌କେ ଭରିଦେମା ଆଉ ବେଲନା ବାଡ଼ିଟେ ନେଇଯିମା। ବେଲନା ବାଡ଼ିରେ ଆମେ ଲେସୁନ୍‌କେ ଏନ୍ତା ଟେପ୍ ଟେପ୍ କରିଦେମା। ଆଉ ଏନ୍ତା ଟେପ୍ ଟେପ୍ କରିଦେବାର୍ ଦ୍ୱାରା କାଣା ହେବା କି, ଯେନ୍ଟା କି ଆମର୍ ଲେସୁନ୍‌ର ମୂଲଟା ବହୁତ ହି ଷ୍ଟ୍ରଙ୍ଗ ଥିସି, ସେଟା ଏନ୍ତା ହାଲକା ହେଇଯାଏସି ବେଲେ ଆମର୍ ଲେସୁନ୍‌ର ଛିଲକାଟା ଜଲ୍ଦି ଛାଡ଼ି ଯାଏସି। ଆଉ ଦେଖୁନ୍, ଇଟା ମୁଇଁ ଗୁଟେ ଗୁଟେ କରି ଲେସୁନ୍‌ର ଛିଲକା ମାନଙ୍କୁ ଛଡ଼ଉଛେଁ। ଆଉ ଏନ୍ତା ଆମେ ଟିକେ ଟିକେ ଆଇଡ଼ିଆ କର୍ମା ହେଲେ ଆମର୍ କାମଟା ଭି ଜଲ୍ଦି ହେଇପାରବା। ଆଉ ଆମେ ଏନ୍ତା ଆଇଡ଼ିଆ ନି କର୍ମା ହେଲେ ଆମର୍ କାମଟା ବହୁତ ଲେଟ୍ ହେଇଯିବା। ଆଉ ଗୁଟେ ଗୁଟେ ଆମେ ସୋଚ୍ ହିସାବେ ଛଡ଼ାମା ହେଲେ ତ ଆମର୍ ନଖ୍ ମାନ ବହୁତ ହି ପେନ୍ ହେଇଯାଏସି। ତ ଏନ୍ତା ବେଲନା ବାଡ଼ିରେ ଆମେ ଲେସୁନ୍‌ର ଛିଲକାକେ ଛଡ଼ାମା। ଆଉ ଦେଖୁନ୍, ଇଟା ବହୁତ ସାରା ଲେସୁନ୍ ମୁଇଁ ନେଇଯାଇଛେଁ। ଆଉ ଇଟା ମାନଙ୍କୁ ସବୁ ଛିଲକା ମାନ ଛଡ଼େଇ ଦଉଛେଁ। ଆଉ ଦେଖୁନ୍ କେତେ ଜଲ୍ଦି, ଯେନ୍ଟା କି ଆମର୍ ଘଣ୍ଟା ଘଣ୍ଟା କାମ୍ ଲାଗିଥିତାଟା, ସେଟା ଆମର୍ 5 ମିନିଟ୍‌ରେ ହେଇଯାଉଛେ। ଦେଖୁନ୍, ଇଟା ସବୁ ଲେସୁନ୍‌ର ଛିଲକାଟା ଛଡ଼େଇ ଦେଲି। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ନେକ୍ସଟ ଟିପ୍ସ ହେଲା ଆମର୍ ଆଲୁ ଚିଟକାକେ ନେଇକରି। ଆମେ ଆଲୁରେ ଯେତ୍କି ଭି ସାମଗ୍ରୀ ଲଗାସୁଁ, ସବୁକେ ଲଗେଇଦେମା ଆଉ ଚିଟକି ଦେମା। ଆଉ ତାର୍ ପରେ ଆମେ ଚିଟକି ସାରଲା ପରେ କାଣା କର୍ମା, ଆମେ ସେରସୋ ତେଲ୍ ଟିକେ ନେଇଯିମା ଆଉ ସେ ସେରସୋ ତେଲ୍‌କେ ଆମେ ଆଲୁ ଚିଟକାରେ ଦେଇଦେମା। ଏନ୍ତା ସେରସୋ ତେଲ୍ ଟିକେ ଆଲୁ ଚିଟକାରେ ଦେଇଦେଲେ ଆମର୍ ଆଲୁ ଚିଟକାର ସ୍ୱାଦିଷ୍ଟ ଦୁଇ ଗୁଣା ବଢ଼ି ଯାଏସି। ଆଲୁ ଚିଟକାରେ ଏନ୍ତା ସେରସୋ ତେଲ୍ ଦେଇକରି ଆପଣମାନେ ଭି ଏନ୍ତା ଆଲୁ ଚକଟା ବନେଇକରି ଖାଇ ଦେଖବେ। ଆଉ କେନ୍ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ। ଆଉ ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍ ଆଣ୍ଡ ସବସ୍କ୍ରାଇବଟେ କରିଦେବେ। କେନ୍ ଜାଗାନୁ ମୋର୍ ଭିଡିଓଟା ଦେଖୁଛନ୍ ଯେ ବତାବେ। ନେକ୍ସଟ ଭିଡିଓରେ ପୁଣି ଥରେ ଆପଣମାନଙ୍କର୍ ସାଙ୍ଗେ ଦେଖା ହେମା।